ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ନୁପୁର ସ୍ୱାଗତ କରୁଛେଁ ଆପଣମାନକୁ ଆପଣମାନଙ୍କର ଚ୍ୟାନେଲ୍ ନୁପୁର ଲାଇଫଷ୍ଟାଇଲ୍‌କେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ଗୁଟେ ହେଲ୍ଦି ଦାଏଲ୍‌ର ରେସିପି ନେଇକିରି ଆସିଛେଁ, ଯେନ୍ଟା ତ ଆପଣମାନେ ବହୁତ ଥର ବନେଇଥିବେ ଡାଲମା। ତ ଥରେ ମୋର୍ ହିସାବରେ ବନେଇ ଦେଖୁନ୍, ଦେଖିବେ କେତେ ଟେଷ୍ଟି ବନୁଛେ, ବହୁତ କମ୍ ମସଲାରେ ଆଉ ଘରେ ପୁରା ଏତ୍କି ବଢ଼ିଆ ହେଇକିରି ବନବା ଯେ ହୋଟେଲନୁ ଖାଇବାର ବିଲକୁଲ ବି ଭୁଲିଯିବେ। ଆପଣମାନେ ଆଗରୁ ଯେତ୍କି ଥର ବନେଇଥିଲେ ବି ଥରେ ଯଦି ମୋର୍ ହିସାବରେ ବନେଇଦେବେ, ଆପଣମାନେ ଅଲଗା ହିସାବରେ ବନାବାର ପୁରାପୁରି ଭୁଲିଯିବେ, ଏତ୍କି ଟେଷ୍ଟି ବନବା। ଆପଣମାନେ ରୁଟି ସାଙ୍ଗେ ଖାଇପାରବେ। ଏଇଟା ତ ବହୁତ ଗୁଟେ ହେଲ୍ଦି ଅପସନ୍ସ ହେ, ଛୁଆମାନକୁ ବି ଖୁଏଇ ପାରମା। ଆଉ ଏତ୍କି ବଢ଼ିଆ ଲାଗ୍ବା ଯେ ଛୁଆମାନେ ପୁରା ମାଗି ମାଗି କରି ଖାଇବେ। ଆଉ ସବୁ ଭେଜିଟେବଲ୍ ବି ଆପଣମାନେ ଛୁଆମାନକୁ ଖୁଏଇ ପାରବେ। ତ ଚାଲୁନ୍ ଦେଖିଦେମା ଟିକେ କାଣା କାଣା ଲାଗ୍ବା। ଦେଖୁନ୍, ମୁଇଁ ଦୁଇ ପ୍ରକାରର ଦାଏଲ୍ ନେଇଛେ, ଚନା ଦାଏଲ୍ ଆଉ ରାହାଡ଼ି ଦାଏଲ୍। ନୁନ୍, ଜିରା, ହଲ୍ଦି, ଆଉ ଏଇଟା ତ ଦେଖୁନ୍, ଯେତ୍କି ଭେଜିଟେବଲ୍ ମୋର୍ ପାଖେ ଥିଲା, ଯେତ୍କି ତୁନ୍ ଶାଗ୍ ଥିଲା, ସେ ସବୁକେ ମୁଇଁ ଭଲସେ କାଟିକିରି ଧୁଇକିରି ନେଇ ଆସିଛେ। ଆପଣମାନକୁ ଯେନ୍ ଯେନ୍ ମାନେ ତୁନ୍ ଶାଗ୍ ପସନ୍ଦ, ଭେଜିଟେବଲ୍ ଯେନ୍ଟା ବି ପସନ୍ଦ, ଆପଣମାନେ ସେଇଟା ୟୁଜ୍ କରବେ। ତ ମୁଇଁ ୟୁଜ୍ କଲା ବେଲେ ଆପଣମାନକୁ ନାଁ ମାନେ ବତେଇଦେମି। ତ ଦେଖୁନ୍, ମୁଇଁ କୁକର୍‌ରେ ପାଏନ୍ ନେଇଯାଇଛେଁ, ଯେତ୍କି ଦାଏଲ୍ ନେଇଛେଁ ତାର୍ ଡବଲ୍ ମୁଇଁ ପାଏନ୍ ନେଇଛେଁ, ଆଉ ଭେଜିଟେବଲ୍ ବି ନେଇଥିଲା, ସେଥିଲାଗି ଆଉ ଗୁଟେ ଗିନା ଏତ୍କା ପାଏନ୍ ନେଇଛେଁ। ହଲ୍ଦି, ଜିରା ପାଉଡର ଆଉ ନୁନ୍, ଆଉ ଏଇଟା ହଉଛେ କସ୍ତୁରୀ ମେଥି ମୁଇଁ ଦେଇକରି ପହେଲା ପାଏନ୍‌କେ ଟିକେ ଭଲସେ ଉଷୁମ କରି ଦଉଛେଁ। ଯେତେବେଲେ ଭଲସେ ଉଷୁମ ହେଇଯିବା, ଦେଖୁନ୍, ମୁଇଁ ଅମୃତଭଣ୍ଡା କାଟିକରି ରଖିଥିଲି, କଞ୍ଚା କଦଲୀ କାଟିକରି ରଖିଥିଲି, ଆଲୁ, ପିଆଜ ଆଉ ଟମାଟର, ଆଉ ଆମର ପୁଟଲ କାଟିଥିଲି, ଲେକିନ୍ ପୁଟଲଟା ଆମେ ଇହାଦେ ଆଡ଼୍ ନାଇଁ କରୁ, ପୁଟଲକେ ଆମେ ଭାଜି କରି ଦେମା। ତ ଖାଲି ପୁଟଲ ଛାଡ଼ିକିରି ବାକି ଯେତ୍କି ବି ତୁନ୍ ଶାଗ୍ କାଟିଥିଲି, ଗାଜର ବି କାଟିଥିଲି, ବେଗନ ବି କାଟିଥିଲି, ତ ସବୁକେ ଦେଇ ଦଉଛେ। ଦେଖୁନ୍, ଆପଣମାନଙ୍କର ପାଖେ ସାରୁ ଥିବା ସାରୁ ଦେଇପାରବେ, ଝୁଲେର୍ ଥିବା ଝୁଲେର୍ ଦେଇପାରବେ, ଆପଣମାନଙ୍କୁ ଯେନ୍ ବି ତୁନ୍ ଶାଗ୍ ପସନ୍ଦ, ଆପଣମାନେ ଏଥିରେ ଦେଇପାରବେ। ଦେଖୁନ୍, ଦାଏଲ୍‌କେ ଦାଏଲ୍‌ର ପ୍ରୋଟିନ୍ ମିଲବା, ଆଉ ଯେତ୍କି ବି ଭେଜିଟେବଲ୍ ଛୁଆମାନେ ନାଇଁ ଖାନ୍, ଡାଲମାରେ ପକେଇଦେଲେ କାଣା ହେସି, ଅଧା ସିଝି ଯାସି, ଅଧା ଗୁଟେ ଗୁଟେ ପିସ୍ କରିଥିସି, ଯେନ୍ଟା କି ଦିଶୁଥିସି, ବହୁତ ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ତ ପିଆଜକେ ବି ମୁଇଁ ଇ ଟାଇମ୍‌ରେ ପକେଇ ଦଉଛେଁ। ଆଉ ଭଲସେ ତାକେ ଆମେ ଦୁଇରୁ ତିନିଟା ସିଟି ଆସବାର୍ ତକ୍ ଭଲସେ ସିଟି ମରେଇଦେମା। ତ ଦେଖୁନ୍, ସବୁ ଭେଜିଟେବଲ୍ ମୁଇଁ ଆଗରୁ ସେ କାଟିକରି ଧୁଇକରି ରଖିଥିଲି, ତ ସେଟାକେ ମୁଇଁ ଦେଇ ଦଉଛେଁ। ଆଉ ପାଏନ୍‌ଟା ଗରମ ହେଲେ କି ସବୁ ତୁନ୍ ଶାଗ୍ ଦେବେ। ତାରପରେ ଦେଖୁନ୍, ରାହାଡ଼ି ଦାଏଲ୍ ଆଉ ଚନା ଦାଏଲ୍‌କେ ମୁଇଁ ଭଲସେ ସଫା କରି ଧୁଇ ଆନୁଛେଁ। ଦୁଇ ତିନ୍ ବୁଲ୍ ଭଲସେ ମୁଇଁ ରେତି ରେତି କରି ପୁରା ସଫା କରି ଧୁଇ ଦଉଛେଁ। ଦେଖୁନ୍, ତାର୍ ମଇଲା ପାଏନ୍ ଯିବାର୍ ତକ୍ ଆପଣମାନେ ଧୁଇଦେବେ ଭଲସେ। ଆର୍ ଦେଖୁନ୍, ମୁଇଁ ସଫା କରି ଦୁଇ ଚାର୍ ବୁଲ୍ ଧୁଇ ସାରିଲା ପରେ ତାର୍ ପୁରା ସଫା ପାଏନ୍ ଯେତେବେଲେ ବାହାରଲା, ତାରପରେ ଯାଇକରି ମୁଇଁ ଦାଏଲ୍‌କେ ଦେଇଛେଁ। ଦେଖୁନ୍, ମୁଇଁ ଦାଏଲ୍‌କେ ଦୁଇ ତିନ୍ ବୁଲ୍ ଭଲସେ ଧୁଇଦେଲି। ତ ଏବେ କାଣା କର୍ମା, ଆମେ ଯେନ୍ ପାଏନ୍ ଫୁଟି ଯାଇଥିବା, ସେଥିରେ ଆମେ ଦାଏଲ୍‌କେ ଲଗେଇଦେମା। ଯେତ୍କି ଦାଏଲ୍ ନେଇଛୁ, ତାର୍ ଡବଲ୍ ପାଏନ୍ ନେବେ, ଆଉ ଯେତ୍କି ଭେଜିଟେବଲ୍ ଯେନ୍ ନେଇଛ, ସେଥିଲାଗି ଆଉ ଗୁଟେ ଗିନା ଏକ୍ସଟ୍ରା ପାଏନ୍ ନେବେ। ଆଉ ଦେଖୁନ୍, ମୁଇଁ ଭଲସେ ଟିକେ ମିଶେଇ ଦଉଛେଁ, ଆଉ ଏଟାକେ ସିଟି ମାରବାର୍ ଲାଗି ମୁଇଁ ଛାଡ଼ି ଦଉଛେଁ। ତ ମୁଇଁ ତିନିଟା ସିଟି ମରେଇଥିଲି। ଆପଣମାନେ ଦେଖିବେ, କୁକର୍ ଆଉ ଆପଣମାନଙ୍କର ଦାଏଲ୍ ଯଦି ଭଲଟା ହେଇଥିବା, ତ ସେଟା ଜଲ୍ଦି ସିଝିଯିବା। ତ ସେଇ ହିସାବରେ ଆପଣମାନେ ସିଟି ମରାବେ, କେତେଟା ସିଟି ମାରଲେ ଦାଏଲ୍ ସିଝସି, ସେଇ ହିସାବରେ ସିଟି ମରାବେ। ତ ଦେଖୁନ୍, ମୁଇଁ ତିନିଟା ସିଟି ଯେତେବେଲେ ଆସିଗଲା, ମୁଇଁ ତାକେ ବନ୍ଦ କରିଦେଲି। ତାରପରେ ଦେଖୁନ୍, କଢ଼େଇ ନେଇଯାଇଛେଁ, ମୁଇଁ ଗୁଆ ଘି ଟିକେ ନେଇଯାଇଛେଁ, ସେଥିରେ ପଞ୍ଚଫୁଟନ୍ ପକେଇ ଦଉଛେଁ। ପିଆଜର ପତର ବି ଦୁଇ ଚାରିଟା ଘରେ ଥିଲା, ତ ମୁଇଁ କାଟିକରି ସେଟା ପକେଇ ଦେଇଛେଁ। ଆଉ ତାରପରେ ଦେଖୁନ୍, ପୁଟଲକେ ମୁଇଁ ଏଥିରେ ଭାଜି ଦଉଛେଁ। ଟିକେ ବାକି ପୁଟଲ ଭାଜଲା ବେଲେ ନୁନ୍ ପକେଇ ଦଉଛେଁ, ନାହେଲେ ଅଲଣା ଲାଗ୍ବା। ତ ପୁଟଲକେ ମୁଇଁ ପୁରା ଭଲସେ ଭାଜି ଦଉଛେଁ। ପୁଟଲ ଭାଜି ହେଲା ଭିତରେ ମୁଇଁ ଦାଏଲ୍‌କେ ଦେଖୁନ୍, ଯେନ୍ ଭେଜିଟେବଲ୍ ଆମର ପକେଇଥିଲା, ସେ ସବୁକେ ମୁଇଁ ମିଶେଇ ଦଉଛେଁ। ବେଶୀ ନାଇଁ ମିଶାବେ କି ବେଶୀ ନାଇଁ ବିଲାବେ। ଇଟା ଗୁଟା ଗୁଟା ହେଇକି ଥିଲେ ତାର୍ ଖାଇବାର୍‌କେ ବହୁତ ବଢ଼ିଆ ଲାଗ୍ବା। ଦେଖବାର୍‌କେ ଯେତେ ଟେଷ୍ଟି ଲାଗ୍ସି, ଖାଇବାର୍‌କେ ବି ସେତ୍କି ବଢ଼ିଆ ଲାଗ୍ବା। ତ ଆମକୁ ଯୁଡ଼େ ତଡ଼କା କରବାର୍ ଅଛେ। ଦେଖୁନ୍, ଆଉ ଦେଖିବେ କେତେ ବଢ଼ିଆ ବନବା ଯେ। ତ ଦେଖୁନ୍, ମୁଇଁ ଭଲସେ ଟିକେ ମିଶେଇ ଦେଲି। ତ ଇହାଦେ କାଣା କର୍ମା, ଯେନ୍ ପୁଟଲ ଆଉ ଯେନ୍ ଆମେ ଯେନ୍ ତଡ଼କା ଗୁଟେ ଲଗେଇଥିଲା, ସେଟାକେ ମୁଇଁ ଏଥିରେ ଭଲସେ ମିଶେଇ ଦଉଛେଁ, ଟିକେ ଫୁଟେଇ ଦେମା ଆମେ। 2ରୁ 3 ମିନିଟ୍ ଏଟାକେ ଆମର୍ ଡାଲମାକେ ଭଲସେ ଟିକେ ଫୁଟେଇ ଦେମା। ଭଲସେ ମୁଇଁ ମିଶେଇ ଦଉଛେଁ ଦେଖୁନ୍, ଆଉ ଏଟାକେ ଟିକେ ଫୁଟବାର୍‌କେ ମୁଇଁ ଛାଡ଼ିଦେମି। ହେଇଗଲା। ତାରପରେ ମୁଇଁ ଏଥିରେ କାଟିକରି ରଖିଥିଲି ଧନିଆ ପତରକେ ଦେଇ ଦଉଛେଁ। ଏଟାକେ ଭଲସେ ମୁଇଁ ମିଶେଇ ଦଉଛେଁ। ଦେଖୁନ୍, ବେଶୀ ମସଲା ନା କାଟବାର୍‌କେ ପଡୁଛେ, ମାନେ ସରି, ନା ବାଟବାର୍‌କେ ପଡୁଛେ। ପୁରା ଘରେ ଥିବା ଜିନିଷରେ ଆପଣମାନେ ବନେଇ ପାରବେ। ଯେନ୍ ମାନେ ଚାହିଁବେ ଜିରା ପାଉଡର। ଆଉ ଦେଖୁନ୍, ମୁଇଁ ଆଉ ଗୁଟେ ତଡ଼କା ବନଉଛେଁ। ତ ଦେଖୁନ୍, ମୁଇଁ ଗୁଆ ଘି ନେଇଯାଇଛେଁ, ଆପଣମାନେ ସୁରଷ ତେଲ୍ ନେଇ ପାରବେ। ତ ମୁଇଁ ଜିରା ଏଥିରେ, ଯେତେବେଳେ ପୁରା ଘିଟା ଗରମ ହେଇଛେ, ଜିରା ନେଇଯାଇଛେଁ, ଶୁଖା ମିର୍ଚା ଗୁଡ଼ା ନେଇଯାଇଛେଁ, ଲେସୁନ୍ 8-10 କୁଲ୍ ନେଇଯାଇଛେଁ। ଆର୍ ତାରପରେ ଦେଖୁନ୍, ମୁଇଁ ଏଥିରେ ହେଙ୍ଗୁ ଟିକେ ପକେଇ ଦଉଛେଁ। ଯେନ୍ ମାନଙ୍କୁ ପସନ୍ଦ ମେରସିଙ୍ଗା ପତର, ସେମାନେ ମେରସିଙ୍ଗା ପତର ବି ଏଥିରେ ଟିକେ ନେଇପାରବେ, ତାର ଫ୍ଲେଭରଟା ବହୁତ ହି ବଢ଼ିଆ ଆଏସି। ଲେକିନ୍ ମୋର୍ ଛୁଆମାନେ ନାଇଁ ଖାନ୍ ଯେହେତୁ, ସେଥିଲାଗି ମୁଇଁ ମେରସିଙ୍ଗା ପତରକେ ସ୍କିପ୍ କରିଦେଇଛେଁ। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ଆପଣମାନେ ମେରସିଙ୍ଗା ପତରଟା ଆଡ଼୍ କରିପାରବେ। ତାରପରେ ଦେଖୁନ୍, ଯେତେଲେ ଟିକେ ଭଲସେ ଭାଜି ହେଇଯାଇଛେ, ମୁଇଁ ରେଡ୍ ଚିଲି ପାଉଡର ଅଧା ଚାମଚ ପକେଇ ଦେଇଛେଁ। ଆପଣମାନଙ୍କୁ ଯେତ୍କି ରାଗ ଦରକାର ସେତ୍କି ରାଗ ନେବେ, ଯେନ୍ ମାନେ ଚାହିଁବେ କଞ୍ଚା ମିର୍ଚା ବି ଏଥିରେ ପକେଇ ପାରବେ। ତାରପରେ ଦେଖୁନ୍, ଗ୍ୟାସଟା ବନ୍ଦ କଲି, ଆଉ ମୁଇଁ ରେଡ୍ ଚିଲି ପାଉଡର ପକେଇଛେଁ। ଆଉ ଇ ତଡ଼କାକେ କାଣା କର୍ମା, ଆମେ ଆମର୍ ଡାଲମାରେ ଦେଇକରି ଆଉ 1 ମିନିଟ୍ ଭଲସେ ଫୁଟେଇଦେମା। ଯେନ୍ ମାନଙ୍କୁ ପତଲା ଡାଲମା ପସନ୍ଦ, ସେମାନେ ଆଉ ଟିକେ ଗରମ ପାଏନ୍ ମିଶେଇ ପାରବେ, ଆଉ ଯେନ୍ ମାନଙ୍କୁ ମୋଟା ଡାଲମା ଦରକାର, ସେମାନେ ଆଉ ଟିକେ ପାଣିଆ କରିକି ଉହ୍ଲାବେ, ବେଲେ ଡାଲମାଟା ଯେତେଲେ ଥଣ୍ଡା ହେଇଆସି ଆଉ ଟିକେ ମୋଟା ହେଇଆସି। ତ ଦେଖୁନ୍, ମତେ ଟିକେ ମୋଟା ମୋଟା ପସନ୍ଦ, ଛୁଆମାନଙ୍କୁ ଟିକେ ମୋଟା ଦାଲ୍ ପସନ୍ଦ, ସେଥିର୍ଲାଗି ବୋଲିକିରି ମୁଇଁ ମୋଟା ମୋଟା କରିଛେଁ। ଗରମ ଗରମ ଖାଇବେ। ତ ମିଶେଇ ଦଉଛେଁ, ଟିକେ ବାକି ତଡ଼କା ମୁଇଁ ଅଲଗା ରଖିଦେଇଥିଲି। ତ ଚାଲୁନ୍ ଟିକେ ପ୍ଲେଟିଂ କରିଦେମା। ତ ଦେଖୁନ୍, ମୁଇଁ ପ୍ଲେଟିଂ କରିଦଉଛେଁ। ତ ଦେଖୁନ୍, ଏଥିରେ କିଛି ବି ବାଟବାର୍‌କେ ନାଇଁ ପଡ଼ି, ଆପଣମାନେ ଦେଖିପାରୁଥିବେ। ଆଉ ଖାଲି କାଟିଛୁ ଯେତ୍କି ହେତ୍କି ଏ, ଆଉ ଘରେ ଥିବାର ସାମାନରେ ବନିଯିବା। ଆଉ ଆପଣମାନେ ଯଦି ଚାହିଁବେ ବେଲେ ମୁଇଁ ଯେନ୍ ଜିରା ପାଉଡର ୟୁଜ୍ କଲି, ଆପଣମାନେ ଜିରା ଆଉ ଶୁଖା ମିର୍ଚାକେ ଟିକେ ଭାଜିକରି ଗ୍ରାଇଣ୍ଡିଙ୍ଗ କରିକରି ବି ଆପଣମାନେ ପକେଇ ପାରବେ। ତ ମୁଇଁ ଆଗରୁ ଥରେ ବନେଇଥିଲି ସେଇ ରେସିପି, ବେଲେ ଏଇଟା ସେମ୍ ହେଇଯିବା, ସେଥିଲାଗି ମୁଇଁ ଟିକେ ବାକି ଅଲଗା କରବାର୍‌କେ ଚେଷ୍ଟା କରିଛେଁ। ଆଉ ଦେଖୁନ୍, ମୁଇଁ ଡାଲମାକେ ପ୍ଲେଟିଂ କରିଦଉଛେଁ। ଆଉ ଥରେ ଆପଣମାନେ ମୋର୍ ହିସାବରେ ବନେଇ ଦେଖୁନ୍, ଦେଖବେ କେତେ ଟେଷ୍ଟି ଲାଗଲା। ଆଉ କେନ୍ ମାନେ ବନେଇଛନ୍, ସେମାନେ ବି ମତେ କମେଣ୍ଟ କରବେ, ଯେନ୍ ମାନେ ଟ୍ରାଏ କଲେ କମେଣ୍ଟ କରବେ, ଯେନ୍ ମାନେ ଭିଡ଼ିଓ ଏତ୍କି ଦୂର ତକ୍ ଦେଖିଛନ୍ ସେମାନେ ସିଓର କମେଣ୍ଟ କରବେ। ଭଲ୍ ଲାଗଲା ବେଲେ ଲାଇକ୍ କରବାର୍‌କେ ବିଲକୁଲ ବି ନାଇଁ ଭୁଲବେ। ଆଉ ଯଦି ଯେନ୍ ମାନେ ନୂଆ ଆସିଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ଏନ୍ତା ସହଜ ସହଜ ଉପରେ ବହୁତ ସାରା ଭିଡ଼ିଓ ଆଉ ଆସ୍ବା। ତ ଦେଖୁନ୍, ଡାଲମାଟା ମୁଇଁ ଭଲସେ ପ୍ଲେଟିଂ କରିଦେଲି। ଆର୍ ଟିକେ ବାକି ମୁଇଁ ତଡ଼କା ବଞ୍ଚେଇକରି ରଖିଦେଲି, ସେକେଣ୍ଡ ତଡ଼କା ଆମେ ବନେଇଥିଲା, ସେଇ ତଡ଼କାକେ ମୁଇଁ ଏଥିରେ ଉପରେ ଦେଇ ଦଉଛେଁ। ଦେଖବାର୍‌କେ ବହୁତ ବଢ଼ିଆ ଲାଗବା ଯେତେବେଳେ ଆପଣମାନେ ସର୍ଭ କରବେ, ମାନେ ଖାଇବାର୍‌କେ ଦେବେ, ରୁଟି ସାଙ୍ଗେ, ଭାତ ସାଙ୍ଗେ, ସବୁଥିର୍ ସାଙ୍ଗେ ଆପଣମାନେ ଖାଇପାରବେ, ଏତ୍କି ଟେଷ୍ଟି ବନବା। ଆଉ ଉପରେ ଟିକେ ରେଡ୍ ଚିଲି ପାଉଡର ବି ଆପଣମାନେ ଘୁରେଇ ଦେବେ ବେଲେ ବି ଆଉ ବହୁତ ବଢ଼ିଆ ଲାଗବା, ଫ୍ଲେଭର ବହୁତ ଏନହାନ୍ସ ହେଇଯିବା। ଆଉ ଗୁଆ ଘି ବି ଯାର୍ ପାଖେ ଅଛେ, ସେମାନେ ଉପରେ ଟିକେ ଡାଲମାର ଦେଇଦେବେ, ଦେଖିବେ କେତେ ବଢ଼ିଆ ଟେଷ୍ଟ ଆସବା। ତ ଦେଖୁନ୍, କେତେ ସୁନ୍ଦର ଦିଶି ଯାଉଛେ ଆମର୍ ଡାଲମାର ଲୁକ୍‌ଟା। ଆର୍ ଟିକେ ବାକି ଉପରେ ଆମେ ଧନିଆ ପତର ପକେଇଦେମା ଆଉ ସଜେଇଦେମା, ଦେଖିବେ କେତେ ବଢ଼ିଆ ଲାଗବା ଯେ। ଯଦି ଭଲ୍ ଲାଗଲେ ଆପଣମାନଙ୍କୁ ଟିକେ ବି ଭିଡ଼ିଓ, ଲାଇକ୍ କରବାର୍‌କେ ବିଲକୁଲ ବି ନା ଭୁଲବେ। ଯେନ୍ ମାନେ ନୂଆ ଆସିଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍, ନୂଆ ନୂଆ ଭିଡ଼ିଓ ପକାଲେ ଆପଣମାନଙ୍କର ନିକେ ପହଲା ନୋଟିଫିକେସନ୍‌ଟା ପହଞ୍ଚି ଯିବା। ଯଦି ଭଲ୍ ଲାଗିଛେ ବେଲେ ସାଙ୍ଗମାନଙ୍କର ସାଙ୍ଗେ ଟିକେ ସେୟାର କରିଦଉନ୍, ଭିଡ଼ିଓଟା ଜଲ୍ଦି ଜଲ୍ଦି ଗ୍ରୋ କରବା। Thank you. କାଲି ଫେର୍ ଗୁଟେ ନୂଆ ଭିଡ଼ିଓ ନେଇକରି ଆସ୍ମି ଆପଣମାନଙ୍କର ଲାଗି, ସେତ୍କି ବେଲ୍ ତକ୍ ରହୁଛେଁ।